ତମେ ବୁଝ ରେ, ମାନ ରେ, ଏତ୍କି ଖରାପ୍ ନାଇଁ ରହ ରେ, ତମର କାଁ କରଲା କହ ତ? ଆଏଜ୍ ଦେଖଲା ମାତେ କାଏଲ୍ ଦେଖବ, ହେଲା ବେଟା। ହାତ ଯୋଡ଼ିକରି କ୍ଷମା ପ୍ରାର୍ଥନା କରୁଛେଁ, ଆପଣମାନେ ଆଜି ଯାଉନ୍। ପୁଣି ଯଦି ଯେନ୍ଟା ନିଷ୍ପତ୍ତି ନିଆଯିବା, ଆପଣମାନଙ୍କୁ ଡକାଗଲେ ଆପଣମାନେ ଆସିବେ। ଯେନ୍ ଛୁଆ ଆଗରେ ଦିଶବା, ମାକେ ଦେଖିଦେଲେ ମାଇନ୍ ହେଇଯାଉଛନ୍। ଆଉ କେତେ ବନ୍ ଦେବ ରେ ବେଟା ମାନେ, କହ ତ? ହେ ବରଥିନ ଆଉ କାଁ ବନ୍ ନେବ? ହେଁ? କାଁ ବନ୍ ନେବ ବୋ? ଆଉ କାଁ ଶକ୍ତି ନେବ କହ ତ? ଯାହାକେ ଜର ଆନୁଥିବା, ମା ତାମେ ଦେଲେ ମାଇନ୍ ହେଇଯାଉଛେ। ହେଁ? ଡାକ୍ତର ମାନେ ଯେ ହେତ୍କି ଡାକ୍ତରଖାନାକେ ନଉଛ, ଚାର୍ ଗୁଡ଼ିଆ ହେଇକରି ନଉଛ ମୋର୍ ବେଟା ମାନେ। ପହେଲା ନାଇଁ ବଲବ, ହେଁ, ମା କହୁଛି। ମା ଡାକ୍ ଦେଲେ ତାର୍ କଥା କହିବି ଯେ, ଚାର୍ ଗୁଡ଼ିଆ ହେଇକରି ନଉଛ ଡାକ୍ତରଖାନା। ସେ ଡାକ୍ତର କାଣା କହୁଛେ, ସେ ତାର୍ ଜୀବନ ପଛେ ପଲେଇ ଯିବା। ରସିଦ ଗୁଟେ କାଢ ତ, ଆଉ ମୋର୍ ଘରକେ ସମା ବୋଲଛି। ଫେର୍ କାଗଜ ପତର ଗୁଟେ କାଟବ, ଆଉ ଘର ଭିତରକେ ନେବ ସେ ବାପାକେ। ସେତ୍କି ବେଲକେ ସେ ଜୀବନ କେତେ କହିଲେ ହଉଥିବା। ଜାନିଛ, ତୁମେ ବୁଝ ରେ, ମାନ ରେ, ଏତ୍କି ଖରାପ୍ ନାଇଁ ରହ ରେ, ତୁମର କାଁ କରଲା କହ ତ? ଆଏଜ୍ ଦେଖଲା ମାତେ କାଏଲ୍ ଦେଖବ, ହେଲା ବେଟା? ହେତ୍କି କହେମି। ଫେର୍ ଗୁଟେ କଥା କହେମି, କେତେ ଦିନ କହେଲି ନା, ପାଏନ୍ ନାଇଁ ବର୍ଷେ, ନାଇଁ ବର୍ଷେ, ପାନି ଲାଗି ବି ମାର୍ ଧର୍ ଲାଗବ, ଡୁଲି ବାହାରିଛେ, ନାଇଁ ମାର୍ ଧର୍ ଲାଗବ, ତାର୍ ବତରେ ବତରେ ବର୍ଷବା, ତାର୍ ବତରେ ବତରେ ହେବା। କାଁ ହରବର ହଉଛ କହ ତ? ସବୁଥିନ୍ ତୁମେ ହରବର କରି ପକଉଛ। ହେଁ, ସଂସାର ସରି ଯାଉଛେ ବୋଲି ମା କହିଛେ କି ନି? ମା ଗୋ, ତୁଇ ସଂସାରକେ ଦେଖବୁ, ସଂସାରକେ ସବୁ କହେବୁ, ବେଟା ଭେଲା ବେଲକେ ତୁମେ ଜାନବ କାଏଁ? ମୁଇଁ ସେତେବେଲକେ କାଁ କହୁଛେ, ମା ଗୋ, ସଂସାରକେ କହିଦେମି, ମୁଇଁ ଇଟା ମରିଯିମି ବେଲେ ମୋର୍ କୁଟୁମ୍‌କେ କିଏ ପୋଷବେ? କହେସୁ ଯେ, ମୁଇଁ ନାଇଁ କହେ ତୋର୍ କଥା, ମୁଇଁ ନାଇଁ ନିଆ ବେଲି ଯେ, ମା କୁଲା ଧରି କରି ମତେ ମୁଡ଼କେ ଯେ ମୋର୍ ମା କେତେ ଦିନ ତକ୍, 3 ମାସ୍ ତକ୍ ହେଲା, ସେ ପରିଚୟ ବି ଦଉଛେ ତମକୁ। ତମେ ବେଡ଼ାଟା ହେଇଗଲା ନା, ବଡ ବେଲା ହେଇଗଲା ନା। କାଁ ହେଲା ମା? ମା କହୁଛେ କୁଲା ଧରି କରି, ଗୋଡ଼କେ ହଲେଇ ହଲେଇ କରି କହୁଛେ, କାଁ ବୋଲଛେ, ମା, ରାତଟା ବି ରାତ୍ ହେବା, ଆଉ ଦିନଟା ବି ରାତ୍ ହେବା ବୋଲଛେ। ସେନ ଗୁଟେ ବି ମାନୁ ବନାଲି, ତମକୁ ସଂସାର ଜାକିରକେ ଜାଲି। ମୁଇଁ ଯେବେ ମରମି, ସଂସାର ସବେ ବୁଡ଼ି ଯିବା ବେଟା, ହେଲା। ଆଉ ମୁଇଁ ଏତ୍କି କଥା କହେବାର ତ, ସଂସାର ରହେବା। କଏନ କର, ରକ୍ଷା କର ତୁମେ ଗା, କଲେ କଲେ ଧନ, ହେଁ, ହେତ୍କି କହେସି ନ ଗା, ମୁଇଁ ପାଠ୍ ନି ପଢି, ସାଠ୍ ନି ପଢି, କିଛି ନି, ନା ଗାଁ ନି ଜାନି, ହେଁ, ମୋର୍ ମାର୍ ଲାଗି ମୁଇଁ କହୁଛେଁ। ଯ ନେ ବେଟା, ଯ, କଲେ କଲେ ଯ, ଆବ ନ, ହେଁ, ଯ, ଯ, ଜୁହାର୍ ଲେଖା କଲ ରେ ମତେ, ହେତ୍କି କଥା କହିଲି ଆଉ, ସେଇ ଜୁହାର୍ କର, ହେଁ। ମା ଏବେ କହୁଥିଲେ, ଆପଣ ଶୁଣଲେ, ଆମର ଭଳିଆ ମାଟେ ଅନ୍। ସେ କାହାକେ ଟିକେ ଛୁଇଁ ଦେଲେ, କାହାକେ ଟିକେ ଫୁକି ଦେଲେ, ଅନେକ ଲୋକ ଭୋଗ ହେବାର କଥା। ଆପଣ ଯେନ୍ତା ଶୁଣୁଛନ୍, ଆମେ ବି ଶୁଣୁଛୁଁ, ଦେଖୁଛୁଁ। ତ ଏଇ ବିଶ୍ୱାସ ନେଇକରି ଆମେ ଭାରତୀୟ, ଭାରତବର୍ଷରେ ଆମେ ଭଗବାନକେ ସମସ୍ତେ ମାନସୁଁ, ପଥରକେ ପୂଜା କରସୁଁ। ସେନ୍ତା ଗୁଟେ ଦେବୀ ମା ପ୍ରକଟ ହେଇଛନ୍ କି ପ୍ରସନ୍ନ ହେଇଛନ୍ ବୋଲିକରି ଆପଣମାନେ ସମସ୍ତେ ବହୁତ ଦୂର ଦୂରାନ୍ତ ପଲେଇ ଆସିଛନ୍। ସେଥିର୍ଲାଗି ଆପଣମାନଙ୍କର ଆମେ ସମ୍ମାନ କରୁଛୁଁ, ସ୍ୱାଗତ କରୁଛୁଁ ବାନ୍ଦୁପଲ୍ଲୀ ଗାଁବାସୀ ତରଫରୁ, କଅଁସର ପଞ୍ଚାୟତ ତରଫରୁ। ସାର୍, ଆମେ ପ୍ରୟାସ କଲୁ ଇନ ମାଙ୍କୁ ଦେଖବାର୍ ଲାଗି। ଦୀର୍ଘ 4-5 ଦିନ ଖଣ୍ଡେ ଚାଲଲା। ତାରପରେ ଏତେ ସଂଖ୍ୟାରେ ଲୋକ ଆସଲେ ଯେ ଆଉ ସମ୍ଭବ ନାଇଁ ହେଲା ଇନ ଗାଁ ଲୋକଙ୍କୁ ଇନ ଆମେ ଠିକ ବ୍ୟବସ୍ଥିତ ଭାବେ ରଖିକରି କିଛି ଗୁଟେ ଆପଣମାନଙ୍କର ସୁରକ୍ଷା ବି ଆମେ ଠିକ ହିସାବେ କରି ନି ପାରିଲୁ। ଗାଁ ଗ୍ରାମ୍ୟ କମିଟି ଏବଂ ଅଞ୍ଚଳର ଯାହା ଥିଲେ ସବୁ ମାନ୍ୟଗଣ୍ୟ ଲୋକଙ୍କର ପରାମର୍ଶ କ୍ରମେ ଗୋଟେ ନିଷ୍ପତ୍ତି ନିଆଗଲା ଯେ ରବିବାର ଓ ସୋମବାର 2 ଦିନ ଦେଖମା, ଯଦ୍ୱାରା କି ଇନ ମା ବହେନ ମାନେ ବି ଘରୁ ବାହାରବାର ଲାଗି ଅସୁବିଧା ହେଲା। ଭାଇମାନେ ଆମେ ବହୁତ ଦୁଃଖ କଲେନି ଆଜ୍ଞା, ଆମେ ଚଲସୁଁ, କୁଲି ମଜୁରିଆ ଲୋକ ହୁଁ। ତ ଘରୁ ବାହାରବାର ବି ସମ୍ଭବ ନାଇଁ ହେଇପାରିଲା, ସେଥିର୍ଲାଗି 2 ଦିନ ଦେଖମା ବୋଲିକିରି ଆପଣମାନଙ୍କୁ ଘୋଷଣା କରାଯାଇଥିଲା। ସେଇ ହିସାବରେ ଆପଣମାନେ କାଲି ପହଞ୍ଚିଛନ୍। କାଲି ରାତିରୁ ହଜାର ହଜାର ସଂଖ୍ୟାରେ ଗାଡ଼ି, ମଣିଷ ଗଣବାଟା ତ ନାଇଁ ହେଇପାରେ ସାର୍, ଆକଳନ କଲେ ଯଦି କରାଯିବା ବୋଇଲେ ବି 40-50 ହଜାର ଲୋକ ହେଇଯିବେ। ପାଖାପାଖି 15,000ରୁ 20,000 ଗାଡ଼ି ହେଇଗଲେ ଖାଲି। ଠିକ୍ ହେ, ଏଇଟା ଆପଣମାନେ ଭଗବାନ ପ୍ରତି ବିଶ୍ୱାସ ଅଛେ, ତାର ଗୋଟେ ପ୍ରମାଣ, ଜ୍ୱଳନ୍ତ ଉଦାହରଣ ପ୍ରମାଣ ଏଇଟା। ଆଇଛନ୍, କିନ୍ତୁ ସମସ୍ତଙ୍କର ଜୀବନ ମୂଲ୍ୟବାନ ହେ। ଆଜି ମୁଇଁ କଂସର ପଞ୍ଚାୟତର ସରପଞ୍ଚ ହେ। ମୋର୍ ପଞ୍ଚାୟତବାସୀ ଯେନ୍ତା ମୋର୍ ପୁଅ ଝିଅ ଭାଇ ଭଉଣୀ ସମସ୍ତେ ହନ୍, ଆପଣମାନେ ବି ମୋର୍ ଅଞ୍ଚଳରୁ ବିଭିନ୍ନ ଏରିଆରୁ ଆଇଛନ୍, ଆପଣମାନଙ୍କର ବି ଜୀବନ ବହୁତ ମୂଲ୍ୟ ହେ। ଆପଣମାନେ ଠିକ୍ ଭାବେ ଆସିକରି ମାନେ ଠିକ୍ ହିସାବେ ମାଙ୍କର ଦର୍ଶନ ଯଦି ଲାଭ କରିପାରବେ ଏବଂ ଭଲ ଭାବେ ଯାଇପାରବେ, ସେଟା ମେନ୍ ଜିନିଷ ହେ। ସାର୍, ଇନ ଦଲା ଚକଟା ଥିନ୍ ଏବେ କେତେ କଥା ଶୁଭୁଥିଲା ସାର୍, ଏନ୍ତା କି ଗୋଟେ ସେ ଛୁଆମାନେ ବହୁତ ଇଏ ହେଇଗଲେ, କିଛି ଖରାପ ହେଇଗଲେ ବି ବୋଲିକରି ହେନ୍ତା ଟାଇପର କହିଲେ। ଭଗବାନଙ୍କର କୃପାରୁ କିଛି ନାଇଁ ହେଇଛେ, ସୂଚନା ହେନ୍ତା କିଛି ନାଇଁନ। ତ ଆପଣମାନଙ୍କର ଜୀବନଟା ହଉଛେ ସବୁରୁ ଆମର ସମସ୍ତଙ୍କର ମୂଲ୍ୟବାନ ହେ। ଆମେ କେନ୍ତା କରି ଠିକ ହିସାବେ କରିଯିବା। ଏବେ ପୁରା ଘୋଷଣା କରି ଦିଆ ହଉଛେ ଯେ ଆଜି ଆଉ ମା କାହାକୁ ନାଇଁ ଦେଖନ। ଆଜି ମାଙ୍କର ଦର୍ଶନ କଲେ ଏଟା କାଫି ଏସାନ୍। ଆମେ ଗ୍ରାମବାସୀ, ଆଇନ, ପ୍ରଶାସନ, ଆମର ପ୍ରଶାସନିକ ଅଧିକାରୀ ସମସ୍ତଙ୍କର ପରାମର୍ଶ ନେମୁ, ଯେନ୍ଟା ସୁଇଟେବୁଲ ବା ଯେନ୍ଟା ଠିକ ଯଥାର୍ଥ ମନେ କରବେ ସେଟା କରାଯିବା। ସମସ୍ତଙ୍କର ଅନୁରୋଧ କ୍ରମେ କରାଯିବା ସାର୍। ଆମେ ଏନ୍ତା ହଜାର ହଜାର ସଂଖ୍ୟାକେ ନିୟନ୍ତ୍ରଣ କରବାର ଆମର ହେତ୍କି, ମାନେ ଇଏ ନି ହେଇପାରବା। ତ ଆମେ ପୋଲିସ ପ୍ରଶାସନକେ ଜଣାମୁ, ଆମର ସବ୍ କଲେକ୍ଟର ମହାଶୟ ବି ଏବେ ଆସୁଛନ୍, ଆମେ ଆପଣମାନଙ୍କୁ ସୂଚନା ଦେମୁ। ସବୁ ଦେବୀଙ୍କର ଆଶୀର୍ବାଦ ଯଦି ଦେବୀ ଚାହିଁବେ, ଆମେ ଅନ୍ୟ କାଣା ଗୋଟେ କରାଯିବା, ବିକଳ୍ପ ବନାଯିବା, ମୁଇଁ ମୋର ନିଜର ମନେ ମୁଇଁ କହି ନି ପାରେ। ଆପଣମାନଙ୍କୁ ମୁଁ ଗ୍ରାମବାସୀ ତରଫରୁ, ମୋର ପଞ୍ଚାୟତ ତରଫରୁ ହାତ ଯୋଡ଼ିକରି କ୍ଷମା ପ୍ରାର୍ଥନା କରୁଛେଁ। ଆପଣମାନେ ଆଜି ଯାଉନ୍, ପୁଣି ଯଦି ଯେନ୍ଟା ନିଷ୍ପତ୍ତି ନିଆଯିବା ଆପଣମାନଙ୍କୁ ଡକାଗଲେ ଆପଣମାନେ ଆସିବେ ଆଉ ଆପଣଙ୍କର କୃପା ଲାଭ କରବେ କିମ୍ବା ମାଙ୍କର ଦର୍ଶନ କରିପାରବେ। ଆମେ ଗାଁର ଆଇନର ପ୍ରଶାସନର ବିନା ଅନୁମତିରେ କିଛି କରି ନି ହୁଏ ସାର୍। ଇହାଦେ ସମସ୍ତଙ୍କର ଜୀବନ ମୂଲ୍ୟବାନ ହେ। ଆପଣମାନେ ଭୁକେ ଶୋଷେ ମରିକରି ଦେଖୁନ୍ ତ ରାସ୍ତା କଡ଼ରେ କେନ୍ତା ରହିଛନ୍। ଉଦ୍ଦେଶ୍ୟ ଗୁଟେ ହେ, ଆମେ ଜାନୁଛୁ ଇନ ଅନେକ ଏନ୍ତା ଭିନ୍ନକ୍ଷମ ଲୋକ ଆଇଛନ୍, ଚାଲି ବୁଲି ନାଇଁ ପାରବାର୍। ବହୁତ ଏନ୍ତା ଛୁଆମାନେ, ପୁଅମାନେ, ଝିଅମାନେ ଆଇଛନ୍, ବୁଢ଼ା ବୁଢ଼ୀମାନେ ଆଇଛନ୍। କିନ୍ତୁ ଏବେ ସମସ୍ତଙ୍କୁ ବିନତି ହେ ସାର୍, ଆପଣମାନେ ଆରାମରେ ଯାଉନ୍। ସାର୍, ଗୁଟେ କଥା ଥିସି, ଛୋଟିଆ କଥାଟେ କହେମି। ଗୁଟେ ଅନ୍ଧଟେ ମନ୍ଦିରକେ ଯାଏସନ୍, ସର୍ଟଲି କହେମି। ମନ୍ଦିରକେ ଗୁଟେ ଅନ୍ଧଟେ ଦେଖି ଯାଇସି ଯେ ଲୋକ ହସନ୍, "ତୁଇ ଭଗବାନ କାଣା ଦେଖବୁ?" ବୋଲସନ୍। ଆର ଜଣକ ଅନ୍ଧ କହେସି, "ମୁଇଁ ଭଗବାନକେ ନି ଦେଖିଲେ କାଁ ହେଲା, ଭଗବାନ ତ ମତେ ଦେଖିଲା।" ଆଜି ମା ଆପଣମାନଙ୍କୁ ଦେଖିଲେ, ଯଦି ଦେବୀଙ୍କର କୃପା ଅଛି ବୋଇଲେ ଆପଣମାନେ ସମସ୍ତେ ଭଲ ହେବେ ଆଜ୍ଞା। ଯାଉନ୍, ଘର ଘର ଯାଉନ୍, ଆପଣମାନଙ୍କୁ ଫେର ଖବର କଲେ ଆସିବେ। ଏତ୍କି ବିନତି ରଖୁନ୍ ଆଜ୍ଞା, ବିନତି ରଖୁନ୍ ଏତ୍କି ମାନୁନ୍ ପୁରା।